ହାଏ ଫ୍ରେଣ୍ଡସ୍, ଆଜି ଆପଣମାନଙ୍କୁ ଢାବା ଷ୍ଟାଇଲରେ ଚଣା ମସଲା କେମିତି ତିଆରି ହୁଏ, ସେଇଟା ଆମେ ଆଜି ଶିଖିବା। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ। କେହି ଯଦି ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆଲୁ ଚଣାକେ ସିଝେଇ ଦେଇଥିଲି ପ୍ରେସର୍ କୁକର୍ରେ, ଦୁଇଟା ସିଟିରେ ସିଝିଗଲା। ଇଟା ଆଲୁକେ ଚତୁରେଇ ଦଉଛେଁ। ମୁଇଁ ପାଞ୍ଚଟା ଆଲୁ ସିଝେଇଥିଲି। ଇଟା ଚତୁରେଇ ଦଉଛେଁ। ଇଟା ଦେଖୁନ୍, ଦୁଇଟା ଟମାଟର କାଟିଛେଁ, ପିଆଜ୍, ଲଙ୍କା ଆଉ ଅଦା, ଲେସୁନ୍, ଜିରାର ପେଷ୍ଟ। ଇଟା ଦେଖୁନ୍, କଢ଼େଇଟା ଗରମ ତପେଇ ଦଉଛେଁ ଗ୍ୟାସ୍ରେ। କଢ଼େଇ ଗରମ ହେଲାନ, ଏବେ ତେଲ୍ ଦେଇଦେମା। ମୁଇଁ ସୋରିଷ ତେଲ୍ ଦେଇଛେଁ। ଏବେ ତେଲ୍ଟା ଗରମ ହେଲା, ତେଲ୍ଟା ଗରମ ହେଇଛେ। ତାରପରେ ସୋରିଷ ଫୁଟନ୍ ଦେଇଦେମା, କିଛି ପିଆଜ୍ ଦେଇଦେମା। ପିଆଜ୍କେ ଦେଇକରି ଭଲ୍ କରି ଭାଜିଦେମା ତାକେ। ଭଲ୍ କରି ଭାଜି ଦଉଛେଁ ପିଆଜ୍ଟା। ଏବେ ଅଦା, ଲେସୁନ୍, ଜିରାର ପେଷ୍ଟ ଦେଇ ଦଉଛେଁ। କିଛି ହଲ୍ଦି ପାଉଡର, କଲର୍ ପାଉଡର ଦେଇକରି ଭାଜିଦେମା ଭଲ୍ କରି। ଏବେ ଦୁଇଟା ଟମାଟର ଦେଇ ଦଉଛେଁ କାଟିକିନା। ଏବେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଲୁଣ ପକେଇକି ଭଲ୍ କରି ଟିକେ ଭାଜିଦେମା ମସାଲାକେ। ଏବେ ଟିକେ ପାଣି ଦେଇ ଦଉଛେଁ, ମସାଲାଟା ଭାଜି ହେବା ତକେ। ଦେଖ, ମସାଲାଟା ଭାଜି ହେଲା। ତାରପରେ କିଛି ଚିକେନ୍ ମସାଲା ଦେଇ ଦଉଛେଁ। ତାରପରେ ଟିକେ ଢାପିଦେମା 2 ମିନିଟ୍। ଏବେ ଆଲୁ ଚନାକେ ଦେଇଦେମା। ଏବେ ଭଲ୍ କରି ଟିକେ ଭାଜିଦେମା ତାକେ ମସଲା ସାଙ୍ଗେ। ଏବେ ଭାଜି ହେଇଯାଇଛେ ମସଲାରେ। ଆପଣମାନେ ଯେତେ ପାଣି, ଯେତେ ଗ୍ରେଭି ରଖବେ, ସେତେ ଦେବେ ପାଣି। ଦେଖ, ଇଟା ରୁଟି ସାଙ୍ଗେ ଖାଇବାର୍ ଲାଗି। ଦେଖୁନ୍, ତରକାରୀ ପୁରା ହେଇଗଲା। ରୁଟି ସାଙ୍ଗେ ଖାଇପାରବେ, ରୁଟି କିମ୍ବା ପୁରୀ, ପରଠା। ଦେଖୁନ୍, ଚନା ମସଲା ରେଡି। ଧନିଆ ପତର୍ ଟିକେ ଦେଇଦେମା।